ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ଖେଲୋ ଇଣ୍ଡିଆ ଯୁବ କ୍ରୀଡ଼ା 2025କେ ଆଭାସୀ ଜରିଏ ଆଉ କିଛି ସମିଆଥି ସମ୍ବୋଧିତ କରବେ ପ୍ରଧାନମନ୍ତ୍ରୀ। ମୁମ୍ବାଇ ଠାନେ ଚାଲିଥିବାର ବିଶ୍ୱ ଦୃଶ୍ୟ ଶ୍ରାବ୍ୟ ଶିଖର ସମ୍ମିଳନୀ ୱେଭ୍ସ 2025ର ଆଏଜ୍ ଉଦଯାପନୀ ଦିବସ। ମତଦାତାମାନଙ୍କର ସୁବିଧା ଲାଗି ଖୁବ୍ ଜଲଦି ଏକକ ECINET app ମୂଲ କରବେ ଭାରତର ନିର୍ବାଚନ ଆୟୋଗ। ଆଉର୍ ଅଗ୍ନିଶମ କର୍ମଚାରୀମାନଙ୍କର ସାହସ, ବୀରତା ଆଉ ବଳିଦାନକେ ସୋର କରିକରି ଆଏଜ୍ ପାଲନ କରାଯାଉଛେ ଅନ୍ତର୍ଜାତୀୟ ଅଗ୍ନିଶମ କର୍ମଚାରୀ ଦିବସ। ଏଥର ପୂରା ଖବର। ଖେଲୋ ଇଣ୍ଡିଆ ଯୁବ କ୍ରୀଡ଼ା 2025 ଆର୍ କିଛି ସମିଆ ଉତରୁ ବିହାରର ପାଟନା ଠାନେ ଉଦ୍ଘାଟିତ ହେବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଭାସୀ ଜରିଏ ଇ କାର୍ଯ୍ୟକ୍ରମକେ ସମ୍ବୋଧନ କରବେ। ସୂଚନା ଅନୁସାରେ ଆଏବା 15 ତାରିଖ ତକ୍ ବିହାରର ଛଅଟା ସହରେ ପ୍ରତିଯୋଗିତାମାନ ହେବା। ଭିନ୍ ଭିନ୍ ବର୍ଗଥି 8500ନୁ ଅଧିକା ଖେଲାଲି ଭାଗ ନେଇଛନ୍। ମୁମ୍ବାଇନ ଚାଲିଥିବାର ବିଶ୍ୱ ଦୃଶ୍ୟ, ଶ୍ରାବ୍ୟ ଆଉ ମନୋରଞ୍ଜନ ଶିଖର ସମ୍ମିଳନୀ ୱେଭ୍ସ 2025ର ଆଏଜ୍ ଉଦଯାପନୀ ଦିବସ। ଚଳଚ୍ଚିତ୍ର ନିର୍ମାଣ ଆଉ ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ସମ୍ମିଳନୀଥି ଆଏଜ୍ ଖାସ୍ ସମାରୋହ ହେଇଯାଇଛି। ଭିନ୍ ଭିନ୍ ଷ୍ଟାର୍ଟଅପ୍ କମ୍ପାନୀର ମୁଖ୍ୟ ଆର୍ ଅଂଶୀଦାରମାନେ ଯୋଗ ଦେଇକରି ବହୁତଟେ ପ୍ରସଙ୍ଗ ଉପରେ ଆଲୋଚନା କରିଛନ୍। ୱେଭ୍ସ ସମ୍ମିଳନୀଥି ୱେଭ୍ ଏକ୍ସ ଗୁଟେ ଷ୍ଟାର୍ଟଅପ୍ ତ୍ୱରାନ୍ୱିତ କାର୍ଯ୍ୟକ୍ରମ, ଯେନ୍ଟା 15ଟା ଷ୍ଟାର୍ଟଅପ୍ ଲାଗି ପାଣ୍ଠି ଠୋଲ କରବା ବୋଲି IAMAIର ମୁଖ୍ୟ ସନ୍ଦୀପ ଝିଙ୍ଗରାନ କହିଛନ୍। ଇହାଦେ ତକ୍ 110ଟା ଷ୍ଟାର୍ଟଅପ୍ ପ୍ୟାଭିଲିୟନ ଅଫ୍ ୱେଭ୍ସଥି ପଞ୍ଜୀକୃତ କରିକରି ନିଜର ମତାମତ ରଖିଛନ୍। ନିର୍ମାତାଙ୍କୁ ଯୋଡ଼ିବା, ଦେଶ ଯୋଡ଼ିବା ବିଷୟ ଆଧାରଥି ହେଇଥିବାର 4 ଦିନ ଧରିକରି ଇ ଶିଖର ସମ୍ମିଳନୀକେ ଗଲା ଗୁରୁବାର ଦିନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଉଦ୍ଘାଟନ କରିଥିଲେ। ଗଣମାଧ୍ୟମ, ମନୋରଞ୍ଜନ ଆର୍ ଡିଜିଟାଲ ଉଦ୍ଭାବନ କ୍ଷେତ୍ରଥି ଦେଶକେ ସାରା ପୁର୍ଥିନ ଗୁଟେ ଉଚ୍ଚା ଜାଗାଥି ପହୁଞ୍ଚାବାର ଲକ୍ଷ୍ୟ ନେଇକରି ଇ ଶିଖର ସମ୍ମିଳନୀ ଆୟୋଜିତ ହେଇଥିଲା। ଇଥି 90ନୁ ଏତକା ଦେଶର ପାଖାପାଖି 10,000ନୁ ଏତକା ପ୍ରତିନିଧି ଭାଗ ନେଇଛନ୍। ରାଏଜେ ବଢ଼ତି ଖରାକେ ନଜରଥି ରଖିକରି ଆଏବା କାଏଲ୍ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୋକକୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ପଶ୍ଚିମବଙ୍ଗର ଦୀଘା ଠାନେ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ଘଟଣାକେ ନେଇକରି ଆଏଜ୍ ଶ୍ରୀମନ୍ଦିର କାର୍ଯ୍ୟାଳୟନ ଦୁଇଟା ଖେପେ ବୈଠକ ହେଇଯାଇଛି। ବୈଠକ ଉତରୁ ଦଇତାପତି ନିଯୋଗର ସଭାପତି ରାମକୃଷ୍ଣ ଦାସ ମହାପାତ୍ରଙ୍କୁ ଇ ବାବଦେ 7 ଦିନ ଭିତରେ କୈଫିୟତ ଦେବାର ଲାଗି କୁହାଯାଇଛି। ଆଘନୁ ଦଇତାପତି ନିଯୋଗର ସଭାପତି ଆର୍ ସମ୍ପାଦକ ଦୁହେଁ ମୁଖ୍ୟ ପ୍ରଶାସକଙ୍କୁ ଭେଟିକରି ଲିଖିତ ଭାବେ ନିଜର ମତାମତ ଜନେଇଥିଲେ। 2 ନମ୍ବର ଖେପେ ଦେଉଳ କମାଣ୍ଡର, ସୁପରଭାଇଜର ଆଉ ଶ୍ରୀମନ୍ଦିର ଦାୟିତ୍ୱଥି ଥିବାର ଖାସ୍ ଅଧିକାରୀମାନଙ୍କର ସାଙ୍ଗେ ମୁଖ୍ୟ ପ୍ରଶାସକ ବୈଠକ କରିଛନ୍। ଇଥି ନବକଳେବର ସମିଆଥି ଅଗଲିଥିବାର ଦାରୁ ବାବଦେ ଆଲୋଚନା କରାଯାଇଥିଲା। ସିଆଡ଼େ ଆଏଜ୍ ଉପରବେଲା 5 ବଜେ ତକ୍ ଘଟଣା ବାବଦେ ସ୍ପଷ୍ଟୀକରଣ ଦେବାର ଲାଗି ସବୁ ନିଯୋଗଙ୍କୁ ସମୟ ସୀମା ଧାରିଜ କରାଯାଇଥିଲା। ଗଲାକାଏଲ୍ ପହେଲା ଖେପେ ଦେଉଳକରଣ, ଚଢ଼ାଉକରଣ, ପାଟ୍ଟଯୋଶୀ ମହାପାତ୍ରଙ୍କର ସହେତେ ଆଲୋଚନା ଉତରୁ 2 ନମ୍ବର ଖେପେ ତିନ୍ହି ବାଡ଼ଗ୍ରାହୀ ଆର୍ 3 ନମ୍ବର ଖେପେ ତିନ୍ହି ବିଶ୍ୱକର୍ମା ମହାରଣାଙ୍କର ସାଙ୍ଗେ ଆଲୋଚନା ହେଇଥିଲା। ପ୍ରଶାସନିକ ସୀମା ପୁନର୍ଗଠନକେ ନେଇକରି ରାଜସ୍ୱ ବିଭାଗ ତରଫୁ ବିଜ୍ଞପ୍ତି ବାହାରିଛି। ଇଥିର୍ଲାଗି ବିଭାଗ ତରଫୁ ସମୟ ସୀମା ଆଏବା ମାସ 30କେ ଧାରିଜ କରାଯାଇଛି। ଇଥିର୍ ଭିତରେ ସବୁ ଜିଲ୍ଲା, ସବ୍ ଡିଭିଜନ, ତହସିଲ, ରାଜସ୍ୱ ଗାଁ ଆର୍ ପୌର ସଂସ୍ଥାମାନଙ୍କର ଲାଗି ସୀମା ପୁନର୍ଗଠନ ପ୍ରକ୍ରିୟା ଶେଷ କରାଯିବା। ଇନ ଜନେଇ ଦିଆଯାଇପାରେ ଯେ ରାଇଜେ ନୂଆ ରାଜସ୍ୱ ଗାଁ, ପୌର ସଂସ୍ଥା, NAC, municipality ଗଠନ ଲାଗି ରାଜ୍ୟ ସରକାରଙ୍କର ପାଖେ ପ୍ରସ୍ତାବ ବିଚାରାଧୀନ ରହିଛି। ସୀମା ପୁନର୍ଗଠନ ହେଲେ ନୂଆ ରାଜସ୍ୱ ଗାଁ ଆଉ NAC ଗଠନ ପ୍ରକ୍ରିୟା ସମ୍ଭବ ହେଇପାରବା ବୋଲି ବିଭାଗ ତରଫୁ କୁହାଯାଇଛି। ରାଜ୍ୟର ଲୁକ୍କୁ ସଫା ପିଇବାର ପାଏନ୍ ଯୁଗାବାର ଦାୟିତ୍ୱ ଏତକର ସ୍ୱୟଂ ସହାୟକ ଗୋଷ୍ଠୀର ମହିଳାମାନଙ୍କୁ ଦିଆଯିବା ବୋଲି ପଞ୍ଚାୟତିରାଜ ଆଉ ପାନୀୟ ଜଳ ଯୋଗାଣ ମନ୍ତ୍ରୀ ରବି ନାରାୟଣ ନାୟକ କହିଛନ୍। ଆଏବା ଦିନେ ସରକାର ସବୁ ବ୍ଲକନୁ ପାଏନ୍ର ମାନ ପରୀକ୍ଷା ଲାଗି ଲ୍ୟାବ୍ ସ୍ଥାପନା କରବେ ଆର୍ SHG ମହିଳାମାନଙ୍କୁ ପିଇବାର ପାଏନ୍ ପରୀକ୍ଷଣର ତାଲିମ ଦେବାର ସହିତ ଖାସ୍ କିଟ୍ ଦିଆଯିବା। ସବୁ ଗାଁନ ଝନେ ମହିଳା ସଫା ପିଇବାର ପାଏନ୍ ଯୁଗାବାରକେ ସୁନିଶ୍ଚିତ କରବାର ଦାୟିତ୍ୱଥି ରହେବେ ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭାରତର ନିର୍ବାଚନ ଆୟୋଗ ବହୁତ ଜଲଦି ଭୋଟରମାନଙ୍କର ଲାଗି ଏକକ ECINET app ମୂଲ କରବାର ଲାଗି ଯାଉଛନ୍। ଆୟୋଗ ତରଫୁ ମିଲିଥିବାର ସୂଚନା ଅନୁସାରେ ଇ ଆପ୍ ଜରିଏ ୱେବ୍ ଆପ୍ଲିକେସନମାନକୁ ସମନ୍ୱିତ କରାଯିବାର ସହିତ 40ନୁ ଏତକା ଅଲଗା ମୋବାଇଲ ଆପ୍‌କେ ଏକୀକୃତ କରାଯାଇଛି। ମତଦାନ, ନିର୍ବାଚନ ଅଧିକାରୀ, ରାଜନୈତିକ ଦଲ୍ ଆର୍ ନାଗରିକମାନକର୍ ଲାଗି ଇଟା ଗୁଟେ ନୂଆ ବ୍ୟବସ୍ଥା ଭାବେ କାମ୍ କରବା। ନିର୍ବାଚନ ବାବଦ୍ ସବୁ ସୂଚନା ଇ ଆପ୍ ଜରିଏ ଏକାଥରକେ ମିଲିପାରବା ବୋଲି ଆୟୋଗ ତରଫୁ କୁହାଯାଇଛି। ଇନ ଜନେଇ ଦିଆଯାଇପାରେ ଯେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀଙ୍କର ସମ୍ମିଳନୀଥି ଗଲା ମାର୍ଚ୍ଚ ମାସେ ଭାରତର ନିର୍ବାଚନ ଆୟୋଗ ଜ୍ଞାନେଶ କୁମାର ଇ ବାବଦେ ଘୋଷଣା କରିଥିଲେ। ଯୋଗଗୁରୁ ପଦ୍ମଶ୍ରୀ ବାବା ଶିବାନନ୍ଦଙ୍କର 128 ବଛର ବୟସେ ବାରାଣାସୀନ ଦେହାନ୍ତ ହେଇଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ବାବା ଶିବାନନ୍ଦଙ୍କର ଦେହାନ୍ତଥି ଗଭୀର ଶୋକ ପ୍ରକାଶ କରିଛନ୍। ସାମାଜିକ ଗଣମାଧ୍ୟମର ଗୁଟେ ବାର୍ତ୍ତାଥି ପ୍ରଧାନମନ୍ତ୍ରୀ କହିଛନ୍ ଯେ ଯୋଗ ଆଉ ଆଧ୍ୟାତ୍ମିକ ଅଭ୍ୟାସ ଲାଗି ବାବା ଶିବାନନ୍ଦଙ୍କର ଉତ୍ସର୍ଗୀକୃତ ଜୀବନ ଦେଶର ସବୁ ପିଢ଼ିକେ ପ୍ରେରଣା ଯୋଗାବା। କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଯୋଗଗୁରୁ ପଦ୍ମଶ୍ରୀ ଶିବାନନ୍ଦ ବାବାଙ୍କର ପରଲୋକଥି ଶୋକ ପ୍ରକାଶ କରବାର ସହିତେ କହିଛନ୍, ତାଙ୍କର ତପସ୍ୱୀ ଜୀବନ, ଯୋଗ ଆଉ ସାଧନା ଲାଗି ସମର୍ପଣ ଆର୍ ସମାଜ ସେବା ଲାଗି ଯୋଗଦାନ ସମକୁ ପ୍ରେରଣା ଦେବା। ଜାତୀୟ ପରୀକ୍ଷଣ ସଂସ୍ଥାନ ଏନ୍ଟିଏ ତରଫୁ ସର୍ବଭାରତୀୟ ସ୍ତରଥି ଡାକ୍ତରୀ ପାଠ୍ୟକ୍ରମଥି ନାଁ ଲେଖା ଲାଗି ନିଟ୍ 2025 ଆଏଜ୍ ଦେଶ ଆର୍ ବିଦେଶର 13ଟା ଜାଗାନ 5453ଟା ପରୀକ୍ଷା କେନ୍ଦ୍ରନ ହେଇଯାଇଛି। ରାଏଜେ ନିଟ୍ ପରୀକ୍ଷା ଲାଗି ପଞ୍ଜୀକୃତ ହେଇଥିବାର ପାଖାପାଖି 1 ଲାଖ୍ନୁ ଏତ୍କା ଛାତ୍ରଛାତ୍ରୀ 27ଟା ପରୀକ୍ଷା କେନ୍ଦ୍ରନ ପରୀକ୍ଷା ଦେଇଛନ୍। ଇନ ଜନେଇ ଦିଆଯାଇପାରେ ଯେ ଦେଶେ 23 ଲାଖ୍ନୁ ଏତ୍କା ଛାତ୍ରଛାତ୍ରୀ ପରୀକ୍ଷା ଦେଇଛନ୍। ଯୁକ୍ତ 2 ପରୀକ୍ଷା ଫଲ୍ ଇ ମାସର 3 ନମ୍ବର ହପ୍ତା ଆଡ଼େ ବାହାରିବା। ଇ ବାବଦେ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦର ପରୀକ୍ଷା ନିୟନ୍ତ୍ରକ ଡକ୍ଟର ପ୍ରଶାନ୍ତ କୁମାର ପରିଡ଼ା ଆଏଜ୍ ଗଣମାଧ୍ୟମକେ ସୂଚନା ଦେଇଛନ୍। ଇନ ଜନେଇ ଦିଆଯାଇପାରେ ଯେ ମାର୍ଚ୍ଚ 27 ତାରିଖ ଦିନ ଯୁକ୍ତ 2 ପରୀକ୍ଷା ଶେଷ ହେଇଥିବାର ବେଲେ ଏପ୍ରିଲ 2 ତାରିଖନୁ ମେ 1 ତାରିଖ ତକ୍ ପରୀକ୍ଷା ଖାତା ଦେଖା ହେଇଛି। ଭାରତୀୟ ଜନସଞ୍ଚାର ସଂସ୍ଥାନ ଆଇଆଇଏମ୍ସି ଢେଙ୍କାନାଲନ ଓଡ଼ିଆ ସାମ୍ବାଦିକତାଥି ସ୍ନାତକୋତ୍ତର ଡିପ୍ଲୋମା ପାଠ୍ୟକ୍ରମନ ନାଁ ଲେଖାବାର ଲାଗି ଅନଲାଇନ୍ ଆବେଦନ ସମିଆକେ ମେ 10 ତାରିଖ ତକ୍ ବଢ଼ାଯାଇଛେ। ଇଚ୍ଛୁକ ଛାତ୍ରଛାତ୍ରୀ www.iimc.gov.in ୱେବସାଇଟ୍ନୁ ନାଁ ଲେଖା ଫର୍ମ ଡାଉନଲୋଡ୍ କରିପାରବେ। ଛାତ୍ରଛାତ୍ରୀ ଗୁଗୁଲ ଫର୍ମ ଜରିଏ ଭିଲ୍ ଆବେଦନ କରିପାରବେ ବୋଲି ଆଇଆଇଏମ୍ସି ତରଫୁ ସୂଚନା ଦିଆଯାଇଛି। ରାଜ୍ୟ ସରକାର ଅଧାନୁ ପାଠ୍ ଛାଡ଼ିଥିବାର ଛାତ୍ରଛାତ୍ରୀମାନକୁ ଫେର୍ ଘାଏ ବିଦ୍ୟାଲୟକେ ଫିରେଇ ଆନବାର୍ ଲାଗି ପଦକ୍ଷେପ ନଉଛନ୍। ଇଥିଲାଗି ଗଲା ମାସ 30 ତାରିଖନୁ ସର୍ଭେ କାମ ଚାଲିଛେ। ଘରକେ ଘର ଯାଇକରି ତଥ୍ୟ ଠୋଲ୍ କରାଯାଇକରି ଗୁଟେ ତାଲିକା ପ୍ରସ୍ତୁତ କରାଯାଉଛି। ଇ ସର୍ଭେ ଆଏବା କାଏଲ୍ ତକ୍ ଜାରି ରହେବା। ଅଗ୍ନିଶମ କର୍ମଚାରୀମାନଙ୍କର ଅଦମ୍ୟ ସାହସ, ବୀରତା ଆଉ ବଳିଦାନକେ ସୋର୍ କରିକରି ଆଏଜ୍ ସାରା ପୁର୍ଥିନ ଅନ୍ତର୍ଜାତୀୟ ଅଗ୍ନିଶମ କର୍ମଚାରୀ ଦିବସ ପାଳନ କରାଯାଉଛି। ଅଗ୍ନିଶମ କର୍ମଚାରୀମାନକୁ ସେମାନଙ୍କର ଦୁଃସାହସିକ କାମ ଆଉ ଧନ ଜୀବନ ରକ୍ଷା କରବାର୍ ଲାଗି ନେଉଥିବାର ପଦକ୍ଷେପକେ ସମ୍ମାନ ଜନାବାର୍ ଲାଗି ଇ ଦିବସ ପାଳନ କରାଯାଉଛି। 1998 ମସିହା ଡିସେମ୍ବର 2 ତାରିଖଥି ଅଷ୍ଟ୍ରେଲିଆନ ଜଙ୍ଗଲ ଜୁଏକେ ଲିଭାବାର୍ ଲାଗି ଚେରେଷ୍ଟା କରୁଥିବାର ବେଲେ ପାଞ୍ଚ ଝନ କର୍ମଚାରୀଙ୍କର ଜୀବନ ଯାଇଥିଲା। ସେମାନଙ୍କୁ ସମ୍ମାନ ଜନେଇକିରି ଫି ବଛର ଆଜିରର ଦିନକେ ଇ ଦିବସ ଭାବେ ପାଳନ କରାଯାଉଛି। ଇ ଅବସରେ ଭିନ୍ ଭିନ୍ ଜାଗାନ ଖାସ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଇ ଅବସରେ ଅଗ୍ନିଶମ କର୍ମଚାରୀମାନଙ୍କର ବଳିଦାନ, ଅଦମ୍ୟ ସାହସ, ପ୍ରତିବଦ୍ଧତା, ତ୍ୟାଗ ଆଉ ସେବା ମନୋଭାବକେ ସୁରତା କରିଛନ୍। ପାଣିପାଗ। ରାଏଜେ ଗଲାକାଲିନୁ କାଲବୈଶାଖୀର ପ୍ରଭାବ ଲାଗି ରହିଛେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା ବୁଧବାର ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ଧୁକା ଗର୍ଡି ସାଙ୍ଗେ ବର୍ଷା ଆର୍ କରାମଡ଼ ହେବାର ସମ୍ଭାବନା ଅଛେ। ପାଣିପାଗ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ମୟୂରଭଞ୍ଜ, କୋରାପୁଟ ଆର୍ ମାଲକାନଗିରି ଜିଲ୍ଲାନ ଜବର ବର୍ଷା ଆର୍ ଧୁକା ଗର୍ଡି ହେଇପାରେ। ଆଏବା 4 ଦିନ ତକ୍ ପାଗ ଏନ୍ତା ରହେବା ବୋଲି କେନ୍ଦ୍ର ତରଫୁ କୁହାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଖେଲୋ ଇଣ୍ଡିଆ ଯୁବ କ୍ରୀଡ଼ା 2025କେ ଆଭାସୀ ଜରିଏ ଆଉ କିଛି ସମିଆଥି ସମ୍ବୋଧିତ କରବେ ପ୍ରଧାନମନ୍ତ୍ରୀ। ମୁମ୍ବାଇଠାନେ ଚାଲିଥିବାର ବିଶ୍ୱ ଦୃଶ୍ୟ ଶ୍ରାବ୍ୟ ଶିଖର ସମ୍ମିଳନୀ ୱେଭ୍ସ 2025ର ଆଏଜ୍ ଉଦଯାପନୀ ଦିବସ। ମତଦାତାମାନଙ୍କର ସୁବିଧା ଲାଗି ଖୁବ୍ ଜଲଦି ଏକକ ଇସିଆଇ ନେଟ୍ ଆପ୍ ମୂଲ କରବେ ଭାରତର ନିର୍ବାଚନ ଆୟୋଗ। ଆଉର୍ ଅଗ୍ନିଶମ କର୍ମଚାରୀମାନଙ୍କର ସାହସ, ବୀରତା ଆର୍ ବଳିଦାନକେ ସୋର୍ କରିକରି ଆଏଜ୍ ପାଳନ କରାଯାଉଛେ ଅନ୍ତର୍ଜାତୀୟ ଅଗ୍ନିଶମ କର୍ମଚାରୀ ଦିବସ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।